କେନ୍ତା ଅଛ କୋଶଲବାସୀ? ଭଲ୍ ଭଲ୍ ତ? ଆମେମାନେ ବି ସମସ୍ତେ ବହୁତ ବଢ଼ିଆ ଅଛୁଁ। ଆରୁ ଜାନିଛ, ଆଜି ଆମର୍ ପ୍ରୋଗ୍ରାମ୍ ଅଛେ ସରକଣ୍ଡାରେ। ଆରୁ ଇ ନାଁ ତ ତମେମାନେ ବହୁତ ଥର୍ ଶୁନିଥିବ, କେଁ ଯେ କି ବେଲେ ସରକଣ୍ଡା ହଉଛେ ମୋର୍ ନାନା ଘର୍। ଆରୁ ସରକଣ୍ଡାକେ ଆମର୍ ଇଟା ଯିବାର୍ ପ୍ରୋଗ୍ରାମ୍ ହଉଛେ 5 ନମ୍ବର ପ୍ରୋଗ୍ରାମ୍। ଅଲରେଡ଼ି ଆମେ ବହୁତ ଥର୍ ଇନୁ ପ୍ରୋଗ୍ରାମ୍ କରି ସାଇଲୁନ। ତ ଚାଲୁନ୍, ଆଜି ଯିମା ନାନା ଘରକେ, ଆର୍ କେନ୍ତା କରି ଆମେ ପ୍ରୋଗ୍ରାମ୍ କରୁଛୁ, କେନ୍ତା କେନ୍ତା କରି ଯାଉଛୁ, କାଣା ଯେ ସବୁ କିଛି ଦେଖମା ଇ ବ୍ଲଗ୍‌ରେ। ସୋ, ତାର୍ ପରେ ପହଞ୍ଚି ଗଲୁ ଆମେ ସରକଣ୍ଡାକେ, ଆରୁ ଇଟା ହଉଛେ ମୋର୍ ନାନା ଘର୍। ଆଉ ତାର୍ ପରେ ଭାଞ୍ଜି ଘରେ ବି ଇଟା ସମସ୍ତେ ପଲେଇ ଆସଲେ ଦେଖ। ଆରୁ ଭାଞ୍ଜିକେ ମୁଇଁ ଭେଟ୍ କରାବାର୍ ଲାଗି ଯାଉଛେଁ ତାର୍ ଗୁଟେ ମକର ସାଙ୍ଗେ। ଚାଲ, ତାର୍ ମକରକେ ବି ମୁଇଁ ଟିକେ ଦେଖେଇ ଦେସି। ହଁ, ମକର ମକର ବାଗିର୍ ଦିଶୁଛନ୍। ହଁ, ଦୁଇ ମକର ଏନ୍ ଦିଶୁଛ। ହଁ, ଇଆଡ଼କେ ଦେଖ, ଇଆଡ଼କେ ଦେଖ, ଫଟୋ ଖିଚୁଛେ। ଜୁହାର ଟକୁନ। ଜୁହାର ଟକୁନ ରେ ଦୁହିଟା। ହଁ, ଏନ୍ ଦିଶୁଛ। ଇଟା ଦେଖ, ଦୁହି ମକର। ହଁ, ଏନ୍ ଦିଶୁଛ। ବାବା, ନମସ୍କାର। ମୋବାଇଲକେ ଦେଖିକରି ଭଲ ଥା ବୋଇଲେ ରେ। ସୋ, ନାନା ଘରନୁ ଟିକେ ବସଲୁ ଆଉ ଚା ପାଏନ୍ ପିଇଲୁ, ଆରୁ ଇଟା ଯାଉଛୁଁ ପ୍ରୋଗ୍ରାମ୍ ଯେନ୍ଠାନେ ହେବା ସେନ୍କେ। କାଁ କରି ବେଲେ ଗାଁ ଭିତରେ ହେବା କିନି, ବେଲେ ଇନୁ ରହେଲେ ଫେର୍, ମାନେ ଏତ୍କି ଦୂରୁ କେତେ ଆନା ଜାନା ହେବ ବୋଲିକିନା ଗାଁ ଭିତରେ ଆମକୁ ସେନୁ ଜାଗା ଦେବେ, ଯେନୁ ପ୍ରୋଗ୍ରାମ୍ ହଉଛେ ସେ ପାସେ ହିଁ ଦେସନ୍। ତ ସେନ୍କେ ଇଟା ପଲେଇ ଆସ୍ଲୁ, ଆର୍ ଡେକୋରେସନ୍ ସବୁ ଥର ପୁରା ମସ୍ତ ହେସି। ମତେ ତ ଇନୁ ଡେକୋରେସନ୍ ବହୁତ ବଢ଼ିଆ ଲାଗ୍ସି। ଆରୁ ଇଟା ହଉଛେ ଲକ୍ଷ୍ମୀ ପୂଜା ଉପଲକ୍ଷେ ଇ ପ୍ରୋଗ୍ରାମଟା ହଉଛେ। ସୋ, ଆମେ ବଢ଼େପୁର ପହଞ୍ଚିଥିଲୁ ନ, ତ ଇନୁ କିନି, ମାନେ ଆମର୍ ପ୍ରିୟଙ୍କାର ତାର୍ ନାନା ଘରଟେ ଥିଲା, ତ ମୋର୍ ନାନା ଘରକେ ଯେହେତୁ ମୁଇଁ ବୁଲେଇ ନେଇଛେଁ, ତାର୍ ନାନା ଘରକେ ନାଇଁ ଗଲେ ଫେର୍ କହେବା ବୋଲିକିନା ସମସ୍ତେ ଗଲୁ ତାର୍ ନାନା ଘରକେ। ଆର୍ ସେନୁ ମୋର୍ ସାଙ୍ଗେ ଭେଟ୍ ହେଲେ ଗୁଟେ ନୂଆ ଲୋକ୍। ଚାଲ, ତମକୁ ମାନଙ୍କୁ ବି ଦେଖାମି। ଭିଡିଓ ବନାସନ୍? ଦେଖସୁ, ମୋର୍ ଭିଡିଓ ଦେଖସୁ? ହେଁ। ବେଲେ ତୁଇ ବି ଲାଗିଆ ବାହାରି ଯିବୁ। ତୁଇ ବି ବାହାରି ଯିବୁ, ଆଉ ଗୁଟେ ଭିଡିଓରେ ଦେଖି ପକାବୁ। ତୋର୍ ନାଁ କାଣା କହ ତ? କେନା? ଆରୁଷି। କେତେ ପଢୁଛୁ? ହେଁ, ନାଚବୁ କେଁ ଆମର୍ ସାଙ୍ଗେ? ହଁ। ଚଲ୍। ତ ଫିଲହାଲ ଗାଇସ୍, ଆମେ ଆସିଛୁ ଇଟା ଆମର୍ ପ୍ରିୟଙ୍କାର ତାର୍ ନାନା ଘରକେ ଆଇଛୁ। ମୋର୍ ନାନା ଘରନୁ ଭେଟ୍, ମାନେ ମୋର୍ ନାନା ଘରନୁ ଟିକେ ଅଟକିଲୁ, ତାରପରେ ଇନକେ ଟିକେ ବୁଲି ଆଇଛୁ। ଆମେ ସମସ୍ତେ ଫିଲହାଲ ବସିଛୁ। ଆଉ କିଛି ଟାଇମ୍ ପରେ ଆମର୍ ପ୍ରୋଗ୍ରାମଟା ଷ୍ଟାର୍ଟ ହେବା। ଇହାଦେ ଫିଲହାଲ ଟାଇମ୍ ହେଇଗଲାନ 5, 5:30 ହେଇଗଲାନ। ତ 6 ବଜେ, 6 ୟା ଫିର୍ 7 ବଜେ ଆମର୍ ପ୍ରୋଗ୍ରାମଟା ଷ୍ଟାର୍ଟ ହେବା। ପ୍ରୋଗ୍ରାମ ଷ୍ଟାର୍ଟ ହେଲା ଆପଣମାନଙ୍କୁ ସବୁ କିଛି ଦେଖାମୁ। ଫିଲହାଲ ତ ବୁଲାବୁଲି ଟିକେ କରୁଛୁଁ, ତାର୍ ପରେ ମୀନା ବଜାର ବି ଟିକେ ଯିମୁ ନା। ବିଲେଇ ବାଗିର୍ ହଉଛି। ସୋ, ଆଗକେ ଆଗକେ ବ୍ଲଗ୍‌ରେ କଣ୍ଟିନ୍ୟୁ ରହ। ମୋର୍ ନାନୀକେ ଦେଖି ଆସ। ଆଲୋ, ଏଇ କେତେ ଲାଜେ ହେଲା। ମୋର୍ ଇନୁ ବହୁତ୍ ଟି ସବସ୍କ୍ରାଇବର ଅଛନ୍, ବହୁତ୍ ଟି। ସୋ ଗାଏସ୍, ତାରପରେ ଆମେ ଆମର୍ କ୍ୱାର୍ଟରକେ ପଲେଇ ଆସ୍ଲୁ, ପେଣ୍ଟିଂ ଫେଣ୍ଟିଂ ହେଇଦେଲୁ, ଆରୁ ପେଣ୍ଟିଂ ଫେଣ୍ଟିଂ ହେଇକିନା ପୁରା ଆଘେ ଇଟା ଖାଇ ବସ୍ଲୁନ, ମାନେ ନାସ୍ତା ଖାଇ ବସ୍ଲୁନ। ତାରପରେ ଇଟା ଆସିଥିଲେ ଆମର୍ ଟିମ୍‌କେ ନୂଆ ନୂଆ ଟୁକେଲ୍ ଦୁଇଟା, ସେମାନେ ପେଣ୍ଟିଂ ହଉଛନ୍, ଆମେ ସମସ୍ତେ ପେଣ୍ଟିଂ ହେଇ ସାଇଲୁନ। ଫିଲହାଲ ଇଟା ଚାଲିଛେ ଘୁଙ୍ଗୁରୁ ବନ୍ଧାବନ୍ଧି, ଆର୍ ମୁଇଁ ଇଆଡ଼େ ମୋର୍ ଖାନା ଚାଲିଛେ, ମୁଇଁ ଖାଉଥିଲି। ଆଉ ଆଜି ନା ବବି ନାଇଁ ଆସି ପ୍ରୋଗ୍ରାମ୍, କାଏଁ ଯେ କି ବେଲେ ତାର୍ ଏକ୍ଜାମ୍ ଅଛେ, ଆରୁ ସେଥିର୍ ଲାଗି ଆମେ ଦୁହେଁ ଆଜ୍ କିନି ଅଲଗା ଶାଢ଼ୀଟେ ପିନ୍ଧିଛୁ, ମ୍ୟାଚିଂଟା ଥିଲା ବେଲେ ସେଥିର୍ ଲାଗି ଅଲଗାଟା ପିନ୍ଧିଛୁ। ଆର୍ ଶାଢ଼ୀ ତମକୁ ମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ ଟିକେ ବତାବ। ଯେହେତୁ ନୂଆ ଶାଢ଼ୀଟେ ପିନ୍ଧିଛୁ ଆର୍ ଏଡ଼କି ସୁନ୍ଦର ଦିଶୁଛୁ, ତ ଚାଲ ଆମର୍ ଭୁରକୁଟି ଟିକେ ତମକୁ ମାନଙ୍କୁ ବି ଦେଖାମି। କେନ୍ତା ଲାଗୁଛେ ମନୁ ଭେଟ୍ ହେଇକରି? ଭଲ୍ ଲାଗୁଛେ, ବହୁତ ଭଲ୍ ଲାଗ୍ସି। ହେଁ, ଭିଡିଓ ଦେଖସ? ହଁ, ସବୁ ଦେଖ୍ସି। ହେଁ। ତ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନାଇଁ ଭୁଲବ। ହଁ। ଏ ଚଟନି ମାଷ୍ଟର। ଖୋ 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 ଖୋ, ନୂଆ ଶାଢ଼ୀଟେ ପିନ୍ଧିଛେ ଯେ କେତେ ଷ୍ଟାଇଲ୍ ମାରୁଛେ ବୋଲୁଛ ବନେ। କାଁ କର୍ମା, ନୂଆ ଶାଢ଼ୀ ନୂଆ ଡ୍ରେସ୍ ପିନ୍ଧଲେ ଏନ୍ତା ଷ୍ଟାଇଲ୍ ଟିକେ ଟିକେ ମାରବାର୍ କେ ପଡ଼୍ସି। ମାଷ୍ଟର। ମାଷ୍ଟର ମାନଙ୍କର ପାଖେ ବାସ୍ତବରେ ଶିକ୍ଷା ଦେବାର କଲା ସାଙ୍ଗେ ସାଙ୍ଗେ ଏ ମଞ୍ଚରେ ଆପଣମାନଙ୍କୁ ହସାବାର, ମଜାବାର, ହସାବାର, ନଚାବାର କଳା ବି ଜାନିଛନ୍। ଦେଖ, ଏଇଟା ରଞ୍ଜିତ ଦାଦାର ତାରିଫ କରା ହଉଛି। ସ୍କୁଲର ଶିକ୍ଷକ ଆଜ୍ଞା ହଉଛନ୍ ହାଇସ୍କୁଲର ଶିକ୍ଷକ। ଦୁଇ ଜଣ ଶିକ୍ଷକକୁ ଆଜି ପାଇଛୁ। ମୁଁ ମଞ୍ଚକେ ଡାକମି ଶ୍ରୀଯୁକ୍ତ ମାଇନ୍ତା ରଞ୍ଜିତ ପ୍ରଧାନ ଆଜ୍ଞାକୁ, ସେ ଆସିକିରି ମଞ୍ଚକେ ଉପସ୍ଥିତ ହେବେ। ଆର୍ ତାର ସାଙ୍ଗେ ସାଙ୍ଗେ ଆମର କବି ବନ୍ଧୁ, ତାଙ୍କର କବି ବନ୍ଧୁ ଦୁଇ ଜଣ ସୁଭାଷ ମେହେର ଏବଂ ସୁରେନ୍ଦ୍ର ମେହେରଙ୍କୁ ଡାକମି, ସେ ଦୁହି ଶାଶୁଘର ବଲୁନ୍। ଯେନ୍ ମାନେ ଯାତ୍ରାନୁ ବୁଲୁଛ, ସମକୁ ଅନୁରୋଧ ହେ, ସବେ ଷ୍ଟେଜ୍ ପାଖେ ଆସିକରି ବସ। ଯେତେବେଲେ ପ୍ରୋଗ୍ରାମ ମୂଲ ନାଇଁ ହେଇଥେ, ହେତେବେଲେ ଜଣ ଜଣ କହୁଥିଲେ ମା ମାନେ ଯେ କେତେବେଲେ ମୂଲ କରବ। ମୁଇଁ ବେଲି ଅଟକିଥ, ୱାଇନ୍ ଫଲ୍ ଖାଇବାର୍ କେ ହେଲେ କଟା ବି ହାତେ ଗଡ଼ି ପାରେ, ସେଥିର୍ ଲାଗି ସେମାନେ ଏତ୍କି ବେଲୁ ବସିଛନ୍। କାରଣ ମୁଇଁ ବି ୱାଇନ୍ ଫଲ୍ ଗୁଟେ ଡାନ୍ସ ନାଚିକରି ଆଏଲା ପରେ ଆମର୍ ହାଲତ କିଛି ଏନ୍ତା ହେଇଥିସି। ଶୀତ୍ ମାସେ ବି ଝାଲ୍ ଘମ୍ ଘମ୍ ଦେଇନେସି ଆର୍ ସବୁ ଅଥା ବିଥା ହେଇକରି ହାୟା ହୁଆ ହେଇଯାଏସୁଁ ଆର୍ ଘାଏକେ ସବୁ ମେକଅପ୍ ମୁକା ସବୁ ଛାଡ଼ି ଯାଏସି। ଏତାକେ ଦେଖ, ଏତାର୍ ତ କାଣା କହେମି, ସବୁ ଦେହେ ମୁହଁ ନୁଚେଇ ଯାଏସି। ପାଠ ପଢ଼ମି ବାରମ୍ବାର, ମତେ ଗୁରୁଜୀ ମାଙ୍କର୍ ନାଇଁ ଖାଏ ମାର୍, ମୁଇଁ ପାଠ ପଢ଼ମି ବାରମ୍ବାର। Oh my God! ତୁଇ ପାଠ ପଢ଼ବୁ ବାରମ୍ବାର। ତୁଇ ମୋର୍ କଥାଟେ ବି ଶୁନବୁ ହଜାର ବାର, ମତେ ପାଠ ପଢ଼ବୁ ବାରମ୍ବାର, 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 ବାରମ୍ବାର। ହୋ, ପାଠ ପଢ଼ମି ବାରମ୍ବାର ବୋଲଛେ, ଛୁଆମାନେ ବି ଶିଖବେ ଯେ ତାମାନେ ବି ପାଠ ପଢ଼ବେ। ଶନିବାର ରବିବାର ଦିନ ମାନେ ଶନିବାର ରବିବାର ସବୁ ପାଠ ପଢ଼ମି ବୋଲଛେ। ଏ ଛୁଆମାନେ, ତମର ଗାଁରେ ରବିବାର ଦିନ ପଢ଼ା ହେସି? ଶନିବାର ଦିନ ହେସି, ଗୁରୁବାର ଦିନ ହେସି, ଶୁକ୍ରବାର ହେସି, ସୋମବାର ହେସି, ମଙ୍ଗଳବାର ହେସି, ତୁମେ କୁକୁର ଖାଇସ? ଦେଖ ତ, ଇ ଏରିଆର ମୁଇଁ କଂସେ ଆରୁ ଇଟା ମୋର୍ ହଉଛେ ଦରବାର ବୋଲିକରି ଭାବିକିନା ଇଟା ଦାଦା ଏନ୍ତା ହିସାବେ କଂସ ବାଗିର୍ ବସିଛନ୍ ଆର୍ କେନ୍ତା ଫଟୋ ଘିଚୁଛନ୍ ଦେଖ। ହେ ପ୍ରଭୁ! ସୋ ବାକି ଇ ସବୁ କଥା ଛାଡ଼, ମୋର୍ ପାଖେ ଆର୍ ଭିଡ଼ିଓ ବୁଟା ନାଇନ। ଯେତେ ବି ଫଟୋ ଅଛେ ମୁଇଁ ଗୁଟେ ଗୁଟେ କରି ଦେଖେଇ ନେସି। ଇଟା ଜୟଦା ଯେତେଟା ବି ଫଟୋ ଘିଚିଛନ୍ କିନି, ସେଟା ମୁଇଁ ତମକୁ ମାନଙ୍କୁ ଦେଖଉଛେ। ଆରୁ କମେଣ୍ଟରେ ଇଟା ବତାବ କି ଆଜି ମୁଇଁ କେନ୍ତା ଦିଶୁଥିଲି ଯେ, ହେଲା। ସବୁ ଭିଡ଼ିଓରେ ତ ମୁଇଁ କହୁଛେ ମୁଇଁ ଆଜ୍ ଭଲ୍ ଦିଶୁଥିଲି, ଆଜ୍ ଭଲ୍ ଦିଶୁଥିଲି ବୋଲିକିନା। ବାକି ମୋର୍ ଇ ଭିଡ଼ିଓରେ ବତାବ କମେଣ୍ଟରେ କି ଆଜିର ଗେଟଅପ୍ କେନ୍ତା ଥିଲା ଆଉ ମୁଇଁ କେନ୍ତା ଦିଶୁଥିଲି, କମେଣ୍ଟରେ ଟିକେ ବତାବ। I Hope କି ଆପଣମାନଙ୍କୁ ଭିଡ଼ିଓଟା ବହୁତ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆରୁ ଆକ୍ଚୁଆଲିରେ ଭିଡ଼ିଓଟା ଏତ୍କି ନ ଥିଲା ବୋଲିକି ନାଇଁ ଭାବ, ଆଗକେ ଆହୁରି ବି ଅଛେ, ଆଉ ଟିକେ ଜଷ୍ଟ ଅଛେ। ଯିମା କି ହେଟା ନାନା? କିଆନି?